ମୋର୍ ପଦେ ଶୁନବାର୍ ନାଇଁ କଥା ଆଜ୍ଞା, ବୁଝଲେ କି ନାଇଁ ଆଜ୍ଞା? ମତେ ବହୁତ ଭାବୁଛେ ଆଜ୍ଞା, ବିଜେପିର ଗୁଟେ ଆଜ୍ଞା ବିଲକୁଲ କର୍ମୀ ଥିଲେ ଆଜ୍ଞା, ଲକ୍ଷେ ବାକି ଭୋଟ ଲାଗିଥିଲେ ଆଜ୍ଞା। ମୁଇଁ ବିଧାୟକ କର୍ମୀ ଆଜ୍ଞା, ଯେନ୍ତା କରି ଆମର ଚିଟଫଣ୍ଡ ପଇସା ଫେରବାର ଚେଷ୍ଟା କରୁଛନ୍ ଆଜ୍ଞା। ମୋର୍ ତ ଏନ୍ତା ପରିସ୍ଥିତି ଅଛେ, ମୁଇଁ ସୁସାଇଡ୍ କରବାର୍ ବେଲ୍ ନି ସେ। ମୁଇଁ ସମସ୍ତେ ଜାନୁ। ସାହାରା ସଂସ୍ଥାରେ ଜମା କରିକିରି ଗ୍ରାହକ ହଟହଟା। ଆପଣମାନେ ସିଧାସଳଖ ଜାଣୁଛନ୍ ଯେ ଗତ କିଛି ବର୍ଷ ତଲେ ସାହାରା ଡିପୋଜିଟ୍ କରୁଥିଲେ, ଜମା କରୁଥିଲେ, ଯେନ୍ଟା କି ସାହାରାରେ ଯେନ୍ ପ୍ରିମିୟମ ଥିଲା, ସେମାନେ ତାଙ୍କର ଲାଭ ହେବା ଏବଂ ତାଙ୍କର ପରିବାର ଲାଭ ହେଲା ପରେ ତାଙ୍କର ପରିବାର ଭଲ କରି ଚଲବା ଏବଂ ଦୁଇ ପଇସା ଅଧିକ ବେନିଫିଟ ହେବା, ଅଧିକ ସେମାନେ ଆଶା ରଖିଥିଲେ ଏବଂ ଜମା କରିଥିଲେ। କିନ୍ତୁ ସାହାରା ବନ୍ଦ ହେଇଗଲା, ତାର ମାଲିକ ବି ବର୍ତ୍ତମାନ ମରିଗଲାନ। ସାହାରା ବନ୍ଦ ହେଇଗଲା ପରେ ଯେତେବେଲେ ଗ୍ରାହକ ମାନେ ଆଉ କାହାର ପାଖେ ଗୁହାରି କରିଯିବେ? ସରକାରକେ କହି ଦେଖିଲେ, ସରକାର ବି ନି ଶୁଣବାର ଏବଂ ତାଙ୍କର ସ୍ଥାନୀୟ ଯିଏ ତାଙ୍କର କଷ୍ଟମର ହିସାବରେ ନେଇଥିଲା, ଏଜେଣ୍ଟ ନେଇଥିଲା, ସେ ବି କଥା ନି ଶୁଣବାର। ତ ଏଇ ପ୍ରକାର ସମସ୍ୟାରେ ହଇରାଣ ହେଇଯାଉଛନ୍। ଆଉ ବଙ୍ଗୋମୁଣ୍ଡା ଅଞ୍ଚଳରେ ଦେଖବାକେ ଯଦି ମିଲବା ବେଲେ ଆମେ ସାହାରାରେ ଯେନ୍ ମାନେ ଜମା କରିଛନ୍, ସେମାନେ ହଇରାଣ ହଉଛନ୍। ହେତାର କାଜେ ଆଜି ଗୁଟେ ବଡ ଧରଣର ଗୁଟେ ବିକ୍ଷୋଭ ପ୍ରଦର୍ଶନ କରାଯାଇଛେ। ବଙ୍ଗୋମୁଣ୍ଡାରେ ଆମେ ସିଧାସଳଖ ଅଛୁ, ଆମେ ତାଙ୍କ ସହିତ କଥାବାର୍ତ୍ତା ଲାଗମା। କହୁଛନ୍, ମିଛ କଥା କହୁଛନ୍ ଆଜ୍ଞା। ଅମିତ ଶାହ ନିଜେ କହିଥିଲେ ଆଜ୍ଞା, ଆମେ ଶୁଣିଛୁ ତାଙ୍କର। ମୁଁ ବିଜେପି କର୍ମୀ ଗୁଟେ ଆଜ୍ଞା, କହୁଛେ ଆଜ୍ଞା। ମୋର ସରକାର ପସନ୍ଦ ନାଇଁ ବିଜେପି ସରକାରକେ ଆଜ୍ଞା। ମୁଇଁ ଯେହେତୁ ଆଜ୍ଞା ଏମଏଲଏ କାଜେ ବି ଲାଗିଥିଲି ଆଜ୍ଞା, ଆରୁ ଏମପି କାଜେ, ସଙ୍ଗୀତା କାଜେ ବି ଲାଗିଥିଲି, ଲକ୍ଷ୍ମଣ ବାକି ଲାଗିଥିଲି ଆଜ୍ଞା। ମୋର ପଦେ ଶୁନବାର୍ ନାଇଁ କଥା ଆଜ୍ଞା, ବୁଝଲେ କି ନାଇଁ ଆଜ୍ଞା? ମତେ ବହୁତ ଭାବୁଛେ ଆଜ୍ଞା, ବିଜେପିର ଗୁଟେ ଆଜ୍ଞା ବିଲକୁଲ କର୍ମୀ ଥିଲେ ଆଜ୍ଞା, ଲକ୍ଷେ ବାକି ଭୋଟ ଲାଗିଥିଲି ଆଜ୍ଞା। ମୁଇଁ 3 ମାସ ତ ମୋର ଟାଇମ୍ ଦେଇନି ଆଜ୍ଞା, ଗାଡ଼ି କାମ ଚଳିନି ଆଜ୍ଞା। ଲକ୍ଷ୍ମଣ ତମର କାମ ନାଇଁ କରବାର। ଲକ୍ଷ୍ମଣ ବାକି ଆଜ୍ଞା। ଏବେ ବିଧାୟକ, ମାନ୍ୟବର ବିଧାୟକ ବି କିଛି କାମ ନାଇଁ କରବାର ଆଜ୍ଞା। ମାନ୍ୟବର ବିଧାୟକ କଣ୍ଟାବାଞ୍ଜି ଲକ୍ଷ୍ମଣ ବାଗ। ହଁ, ଲକ୍ଷ୍ମଣ ବାଗ ଆଜ୍ଞା। ସେ ଯେତେବେଲେ ନିର୍ବାଚନରେ ଆସୁଥିଲେ, ଆପଣ ବି ତାର ହଁ, ଥିଲି ଆଜ୍ଞା, ତାଙ୍କ ସାଙ୍ଗେ। ବୁଲିଛନ୍। ହଁ, ବୁଲିଛେ ଆଜ୍ଞା, 3 ମାସ ତକ ବୁଲିଛେ ଆଜ୍ଞା, ପ୍ରଚାର ବି କରିଛେ। ଏବେ ମୋର ଏପି ଆଡ଼େ ଛାଡ଼ିଛେ ଆଜ୍ଞା। ଏବେ ଯେତେବେଲେ କଥା ପଡୁଛି, ଆପଣ ସମସ୍ୟାରେ ପଡିଲେ। ପଡିଲେ ଆଜ୍ଞା। ସମସ୍ୟାରେ ପଡିଲା ପରେ ବାଧ୍ୟ କର୍ମୀ ଆଜ୍ଞା, ସମସ୍ୟା ପଡିଲା ପରେ ମୁଇଁ କହୁଛେ, ମଜବୁରି କରି କହୁଛେ ଆଜ୍ଞା। ସେ କାଣା ପ୍ରତିକ୍ରିୟା ରଖୁଛନ୍? ଲକ୍ଷ୍ମଣ କିଛି ପ୍ରତିକ୍ରିୟା ନାଇଁ ହବାର ଆଜ୍ଞା। କାଣା କହିବେ ବିଧାୟକକେ ଆପଣଙ୍କର ମୁହଁରୁ? ମୋର ଲକ୍ଷ୍ମଣ ବାଗ ବିଧାୟକ କର୍ମୀ ଆଜ୍ଞା, ଯେନ୍ତା କରି ଆମର ଚିଟଫଣ୍ଡ ପଇସା ଫେରବାର ଚେଷ୍ଟା କରୁଛନ୍ ଆଜ୍ଞା। ଆଜ୍ଞା, ସାହାରାରେ କିଛି ଲୋକ ପଇସା ଜମା କରିଛନ୍ ଥିଲେ ଆର୍ ସାହାରାରେ ପଇସା ବୁଡି ଗଲାନ। କାଣା କହିବେ ସେ ଉପରେ, ପ୍ରତିକ୍ରିୟା ରଖିବେ? ଦେଖୁନ୍, ଗୁଟେ ଜିନିଷ ଅଛେ, ମାନେ ଆମର ବଙ୍ଗୋମୁଣ୍ଡାରେ କାଲି ମତେ ଆସିକରି ବଙ୍ଗୋମୁଣ୍ଡା ଗ୍ରାମର ଜନସାଧାରଣ ମତେ ଯେନ୍ ମାନେ ସାହାରାରେ ପଇସା ଡିପୋଜିଟ୍ କରିଛନ୍, ସେମାନେ ଆସିକରି ମତେ ଗୁଟେ ଦାବି ପତ୍ର ଦେଲେ। ଦାବି ପତ୍ର ଦେଲେ, ସେ ଦାବି ପତ୍ର ଦେଲା ପରେ ମୁଇଁ ଆଜି ଗୁଟେ ସାମ୍ବାଦିକ ସମ୍ମିଳନୀ ଡାକିଛେ, ଯେନ୍ଟା କି ଆମର 2024 ଇଲେକ୍ସନରେ, ଆମର ଇଲେକ୍ସନ ସମୟରେ ବଡ଼ ବଡ଼ ବିଜେପି ସରକାର ବର୍ତ୍ତମାନ ଅଛେ, ସେମାନେ ବଡ଼ ବଡ଼ ଡିବି ଡିବି ପିଟୁଥିଲେ କି ଆମେ ସରକାରରେ ବସଲେ ପହଲା ସାହାରା ପଇସା ସମସ୍ତଙ୍କଟା ଦିଆଯିବା ବୋଲିକରି। ଆଜି ଗରିବ, ଦୁଖୀ, ନିରୀହ, ଚାଷୀ, ମୂଲିଆ, ମେଟ୍ ବୋହୁ ବି ପଇସା ସାହାରାରେ ଭୂତି କଲା ପଇସା ବି ଭରିଛେ। କିନ୍ତୁ ବର୍ଷ ବର୍ଷ ହେଇଗଲା, ଆଜି ଯେତେ ଦାବି କଲେ, ଯେତେ ମାନେ କହେଲେ ବି ସରକାର ଶୁନବାର ନାଇଁ, କର୍ଣ୍ଣପାତ ନାଇଁ କରବାର। ତ ସେଥିର୍ଲାଗି ଆଜି ସାମ୍ବାଦିକ ସମ୍ମିଳନୀ କରାଯାଇଛେ। ଆଗାମୀ ଦିନରେ ବଙ୍ଗୋମୁଣ୍ଡା ତହସିଲଦାରକୁ ଗୁଟେ ଦାବି ପତ୍ର ଦିଆଯିବା। ଦାବି ପତ୍ର ଦେଲା ପରେ ଯଦି ସରକାର ଇତାର କୌଣସି ପ୍ରକାର ପଦକ୍ଷେପ ନାଇଁ ନେଲେ, ତାହେଲେ ଆଗାମୀ ଦିନରେ ବଙ୍ଗୋମୁଣ୍ଡା ବ୍ଲକ, ବଙ୍ଗୋମୁଣ୍ଡା ହେଡକ୍ୱାର୍ଟର ବ୍ଲକରେ ଯେତେ ବି ସରକାରୀ ଅଫିସ ଅଛେ, ବାଧ୍ୟତାମୂଳକରେ ତାକୁ ତାଲା, ଅନିର୍ଦ୍ଦିଷ୍ଟ କାଳ ପାଇଁ ତାଲା ମରାଯିବା। ସେଥିର୍ଲାଗି ଓଡ଼ିଶା ସରକାର, କେନ୍ଦ୍ର ସରକାର ଆରୁ ପ୍ରଶାସନ ସେଥିର୍ ଦାୟୀ ରହିବେ। ଯଦି ଜନସାଧାରଣ କାଜେ ଯଦି ମତେ ଜେଲ ବି ଯିବାର ପଡବା, ତ ସୁନିଶ୍ଚିତ ମୁଇଁ ଜେଲ ଯିବାକେ ରେଡି ଅଛେ। ଯଦି ପୁଲିସର ଲାଠି ମାର ଖାଇବାର ଅଛେ, ତାହେଲେ ସେଟା ମାର ଖାଇବାକେ ରେଡି ଅଛେ। କିନ୍ତୁ ବାଧ୍ୟତାମୂଳକରେ ଜନସାଧାରଣଙ୍କର ପଇସା ସରକାର ତୁରନ୍ତ ଦେଉନ୍। ଯଦି ନାଇଁ ଦେବେ, ତାହେଲେ ସେଥିର୍ ଦାୟୀ ସରକାର ରହିବେ। ବଙ୍ଗୋମୁଣ୍ଡା ସମସ୍ତ ସରକାରୀ ଅଫିସ ତାଲା ପଡବା, ସେଥିଲାଗି ଓଡ଼ିଶା ସରକାର ଏବଂ କେନ୍ଦ୍ର ସରକାର ଦାୟୀ ରହିବେ। ବଙ୍ଗୋମୁଣ୍ଡା ଅଞ୍ଚଳରେ କେତେ ଲୋକ ପାଖାପାଖି ସାହାରାରେ ଜମା କରିଥିଲେ? ମିନିମମ୍ ବଙ୍ଗୋମୁଣ୍ଡା ହେଡକ୍ୱାର୍ଟରରେ କିଛି ନାଇଁ ହେଲେ ବି 500ରୁ 600 ପରିବାର ସାହାରାରେ ପଇସା ଭରିଛନ୍, କିନ୍ତୁ ଆଜି ପର୍ଯ୍ୟନ୍ତ ଟଙ୍କାଟେ ବି ସେମାନେ ନାଇଁ ପାଇବାର। ଆର୍ ଯଦି ବି ପାଉଛନ୍, ଯେନ୍ ମାନେ 10,000, 15,000 ଭରିଥିଲେ, ସେମାନଙ୍କରଟା କିଛି କିଛି ପଇସା ଦିଆ ହଉଛେ। ମୋର୍ ସାମ୍ନାରେ ବସିଛନ୍ ଗୁଟେ ଆମର ବଡ, ଆମର ଗୁଟେ ଦାଦା ଗୁଟେ ଅଛନ୍, ଯିଏ କି ନିଜେ ପକୁଡ଼ି ବରା ଛାନି ଛାନି କରି ପଇସା 4 ଲକ୍ଷ ଟଙ୍କା ସେ ଭରିଛନ୍। ଆମର ମୋର୍ ପାଖେ ବସିଛନ୍ ତିରନାଥ ବାରିକ, ଯିଏ କି ବର୍ଷ ବର୍ଷ ଧରି ଯେତେ ମେହନତ କରୁଛନ୍ ଆମେ ଦେଖୁଛୁ, ସେ 5 ଲାଖ 7 ଲାଖ ଟଙ୍କା ଏଇ ମାସେ 2000, କେନ୍ ମାସେ 5000 ଭରି ଭରି କରି ଦେଇଛନ୍। ଇ ପ୍ରକାର ଲୋକମାନେ ଗରିବ ଦୁଃଖୀ ମେଟବୁ ଭୂତି କରୁ ମାନେ ଅଛନ୍। ଏନ୍ତା ଲୋକର ପଇସା ଯଦି ସରକାର ନେଇଦେବେ, ତାହେଲେ ଭୟାବହ ଆନ୍ଦୋଳନ ହେବା। ସେଥିର୍ ଲାଗି ମୋହନ ସରକାର, ଡବଲ ଇଞ୍ଜିନ ସରକାର ଦାୟୀ ରହିବେ। ବଡ଼ ବଡ଼ ଡିବି ଡିବି ପିଟୁଥିଲେ, କିନ୍ତୁ ଗରିବ ମାନଙ୍କୁ ଶୋଷଣ କରି କରି ଆଜି ସେମାନେ ସିଟ୍ରେ ବସିଛନ୍। ଯେତେବେଲେ ଏଇ ସାହାରା ମାଲିକ ମରିଗଲେ, ସେତେବେଲେ କେନ୍ଦ୍ର ସରକାର ଓ ଯେନ୍ ଅଛନ୍ ଅମିତ ଶାହା ବୋଲିକରି, ସେ ଅମିତ ଶାହା ମନ୍ତ୍ରୀ, ତାଙ୍କର ସେ ପଇସା ଆନିକରି ଆମେ ରଖିଛୁ, ଆର୍ ସବକୁ ପଇସା ଦିଆଯିବ ବୋଲି ଆଜି ପର୍ଯ୍ୟନ୍ତ ସେ ପଇସା ଦିଆ ନି ଯିବାର। କଥା କଥାରେ ଖାଲି ଧୁଆମାର ଛାଡୁଛନ୍ ସେମାନେ, କିନ୍ତୁ ଏଥିର ଜବାବ ଦିଆଯିବା ଆଗାମୀ ଦିନରେ। ନିର୍ବାଚନ ବେଲେ ସବୁ ଏଜେଣ୍ଡା ଥିଲା, କିନ୍ତୁ ନିର୍ବାଚନ ପରେ ଶାସକ ଦଳରେ ହେଲା ପରେ ବିଜେପି ବର୍ତ୍ତମାନ ତାଙ୍କର ଏଜେଣ୍ଡାରେ ନେଇ ନା ବୋଲଛନ୍, କାଣା? ତାଙ୍କର ଏଜେଣ୍ଡାରେ ବିଜେପି ସରକାର ହଉଛେ ଇଣ୍ଡଷ୍ଟ୍ରିଜ ସରକାର, ବଡ଼ ବଡ଼ ଉଦ୍ୟୋଗପତି ମାନଙ୍କର ସରକାର, ସେ ଗରିବ ବସ୍ତା ବହୁ, ମେଟ୍ ବହୁ, ଇମାନଙ୍କର ସରକାର ସେ ନେଇସି। ସେ ହଉଛେ ବଡ଼ ବଡ଼ ଉଦ୍ୟୋଗପତି ଆରୁ ବଡ଼ ବଡ଼ ଇଣ୍ଡଷ୍ଟ୍ରିଜ ମାଲିକ ଅନିଲ ଅମ୍ବାନୀ, ମୁକେଶ ଅମ୍ବାନୀ, ଆଦାନୀର ସେ ହଉଛେ ସରକାର, ତାର ସରକାର ଏଇଟା। ଏ ଓଡ଼ିଶାବାସୀ କି ଭାରତବାସୀଙ୍କ ସରକାର, ଜନସାଧାରଣଙ୍କ ସରକାର ନୁହେଁ। ହଁ, ନିଶ୍ଚିତ ଭାବରେ ଆପଣ ସିଧାସଳଖ ଶୁଣି ପାରୁଥିଲେ ଯେ ସାହାରାରେ ଜମାକାରୀ ଅଛନ୍, ସମସ୍ତେ ସେମାନେ ଧାରଣାରେ ବସିଛନ୍। ଆମର ସଙ୍ଗେ ଜଣେ ବରିଷ୍ଠ ନାଗରିକ ଅଛନ୍, ସେ କେତେ ଟଙ୍କା ଜମା କରିଥିଲେ ଆର୍ କେନ୍ତା ସମସ୍ୟାରେ ପଡ଼ିଛନ୍, ତାଙ୍କୁ ଆମେ ସିଧାସଳଖ ଆଲୋଚନା କର୍ମା। ଆଜ୍ଞା, ଆପଣଙ୍କର ପରିଚୟ ଦଉନ୍। ମୋର୍ ଘାସିରାମ ଶର୍ମା। କେତେ ଟଙ୍କା ଜମା କରିଥିଲେ, କେବେ ଜମା କରିଥିଲେ ଆର୍ କାଣା କେତେ ପାଇବାର ଥିଲା? ମୁଇଁ ସାହାରା ଯେନ୍ ଦିନୁ ଚାଲୁ ହେଲା ଏଇନା, ଆଜ୍ଞା, ସେଦିନୁ ଜମା କରିକି ରଖିଥିଲି। ଆଜ୍ଞା। ଯେନ୍ଟା ପୁରି ଯାଉଥିଲା, ତାକେ ଫିକ୍ସ କରିଦଉଥିଲି ସେଠି। ସେ ପଇସା ଆଜି ତକ୍ ମୋର୍ କେତେ ଟଙ୍କା ଜମା କରିଥିଲେ? ମୋର୍ ହାରାହାରି 4 ଲାଖ ଟଙ୍କା ଅଛି। 4 ଲାଖ ଭିତରେ ଟଙ୍କାଟେ ବି ନାଇଁ ମିଲବା? ନାଇଁ ମିଲବା। ଯେନ୍ ଏଜେଣ୍ଟ ଥ୍ରୋରେ କରିଥିଲେ, ସେ ଏଜେଣ୍ଟ କାଁ ବୋଲୁଛେ? ସେ ଏଜେଣ୍ଟ ତ ବୋଲୁଛେ ମିଲବା, ମିଲବା ବୋଲୁଛେ। ମୁରଲୀ ମେହେର ବୋଲି ଅଛେ ଭାଲୁମୁଣ୍ଡା। ଭାଲୁମୁଣ୍ଡା। କିଛି ନା, ଆପଣ ଦେଖୁନ୍, ସେ ସାହାରାର ଯେନ୍ ମାଲିକ ସେ ମରିଗଲାନ। ହଁ। ବର୍ତ୍ତମାନ କାଣା ଆଶା ରଖୁଛନ୍ ଆପଣ? ଯେ ତାର ପିଲା ବି ତ ମାଲିକ ଅଛେ। ତାର ପିଲାକେ ବି ତ ପଇସା ମିଲୁଛେ। ଏବେ ଦେଖୁନ୍, ଏବେ ବି ଲୋକ ଆଶା ବାନ୍ଧି ରଖିଛନ୍, ଆର୍ ସବୁ ଲୋକ ଜମାକାରୀ ମାନେ ଏବେ ବି ସେମାନେ ଆଶା ରଖିଛନ୍, କାଏଁ ଯେ ଅଧିକ ମେହନତ କରିକରି ଦୁଇ ପଇସା ଜମା କରିଥିଲେ, ସେଭିଂ କରିଥିଲେ, ଏବଂ ସେମାନେ ନିହାତି ଭାବରେ ଆନ୍ଦୋଳନ କରବେ ଏବଂ ଆଇନକୁ ବି ହାତକେ ନେବେ, କାଏଁ ଯେ କି ଅତି ମେହନତ କରିକରି ଯେନ୍ ମାନେ ଜମା କରିଥିଲେ, ସେମାନେ କେନ୍ତା କରି ପଇସା ଛାଡ଼ବେ। ଆଉ ଆମର ସଙ୍ଗେ ଗୋଟେ ବଡ଼ମା ଅଛନ୍, କେତେ ଟଙ୍କା ଜମା କରିଥିଲେ ବଡ଼ମା? 5000। 5000। କେତେ ଟଙ୍କା ପାଇବାର ଥିଲା? ଟୋଟାଲ 5000 ଟା କେତେ ଇଣ୍ଟରେଷ୍ଟ ଫିଣ୍ଟରେଷ୍ଟ କରି ଦେଇଥିଲେ 7 ତକ୍ କେ। ଏଟା ଆପଣ ସିଧାସଳଖ ଦେଖୁନ୍, ସବୁ ମା ଭଉଣୀ ମାନେ ବସିଛନ୍, ସମସ୍ତେ ଗୋଟେ ଗୋଟେ ଖାତା ଧରିଛନ୍। ଆପଣ ଏଇ ଖାତା ଟିକେ ଦେଖାହାନ୍, ଏଟା ହେଲା ସାହାରା ଇଣ୍ଡିଆର ଖାତା। ଆପଣ ସିଧାସଳଖ ଦେଖୁଛନ୍, ଏଟା ସାହାରା ଇଣ୍ଡିଆର ଖାତା, ଏଟା ସେମାନେ ସେଭିଂ କରିଥିଲେ, ପଇସା ଦି ପଇସା ବଚେଇଥିଲେ, ପିଲା ଛୁଆକେ ପଢାମୁ, ଭଲ ତାଙ୍କର ଭବିଷ୍ୟତ ହେବା ବୋଲି ମାନେ ଏଟା କରିଥିଲେ, କିନ୍ତୁ ତାଙ୍କର ଆଶା, ତାଙ୍କର ବିଶ୍ୱାସ ବିଲକୁଲ ଯଦି ଦେଖମା, ପୁରା ଆକାଶ କୁସୁମ ହେଇଗଲା। ତାଙ୍କର ଆଶାଟା ବିଲକୁଲ ବିଫଳ ହେଇଯାଇଛେ ଏବଂ ସେମାନେ ଅନୁରୋଧ କରୁଛନ୍, ପ୍ରଶାସନକେ ଅନୁରୋଧ କରୁଛନ୍ କି ଯେତେବେଲେ ସରକାର ଆସିଛେ, ପରିବର୍ତ୍ତନ ହେଇଛେ, ବିକାଶର କଥା କହୁଛେ ଏବଂ ସରକାର ଆସବା ପୂର୍ବରୁ ଯେତେବେଲେ ସେ ଅନେକ ପ୍ରତିଶ୍ରୁତି ଦେଇଥିଲା ଯେ ଆମର ସରକାର ଆସିଲେ, ଆମର ସରକାର ଗାଦିକେ ଆସିଲେ ପଇସା ଫିରେଇ ଦେମୁ ଏବଂ ସାହାରାର ଯିଏ ପୁଞ୍ଜି ନିବେଶ କରିଛନ୍, ସାହାରାରେ ଯିଏ ଜମା କରିଛେ, ତାର ପଇସା ସବୁ ଫିରାମୁ ବୋଲି କହିଥିଲା। କାଣା କହିବେ? ସରକାର କହିଥିଲା, କାଣା କହିବେ? ପଇସା ଆମକେ ଦରକାର ଅଛି। ଆଚ୍ଛା, ସରକାର ତ କହିଥିଲା, ଏଇଛନ୍ ତକ ନି ଫିରାବାର, କାଣା କହିବେ କହନ୍? ଇଲେକ୍ସନ ଟାଇମରେ ତ ଅମିତ ଶାହ ବହୁତ ବଡ଼ ବଡ଼ କଥା କହେଲେ। ହଁ। ଦେମୁ ବୋଲି କରି, ଅର୍ କାହିଁ ଦେଲେ? ନାଇଁ ଦେଲେ ନା। ଆମେ ତ ଆଶା କରିଥିଲୁ ସେ ଟାଇମ କେ ଦେମୁ ବୋଲି କରି। ଅମିତ ଶାହ ନିଜେ କହେଲେ। ଏବେ କାଣା କରବେ? ଯଦି ନି ମିଲଲେ କାଣା କରବେ? ମୋର ତ ଏନ୍ତା ପରିସ୍ଥିତି ଅଛେ, ମୁଇଁ ସୁସାଇଡ କରବାର ବେଲ୍ ସେ। ସମସ୍ତେ ଜାନୁଛନ୍, ମୋର ବହୁତ କଣ୍ଡିସନ ଖରାପ ଅଛେ। ଦେଖୁନ୍, ସମସ୍ତେ ଆଖିରୁ ପାଣି ବାହାରୁଛେ, କାଏଁ ଯେ କି ଟଙ୍କା ଗୋଟେ।